ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। ବାଜଲାନ ଇଟା 11:30। ମୁଇଁ ବାହାରି ପଡ଼ଲି କେଶୁକେ ଆନବାର୍ ଲାଗି। ନୂଆ ପୁରୁଣା ଯେନ୍ମାନେ ବି ଜୁଡ଼ିଛନ୍, ସେମାନଙ୍କୁ ବହୁତ ସାରା ସ୍ୱାଗତ। ତାର ବାହାରେ ମାର୍କେଟ ଟିକେ ଯିମୁ, ଜିନିଷ୍ କେତେଟା ଫିରାବାର୍ ବି ଅଛେ ଆଉ ଆନବାର୍ ବି ଅଛେ। ତ କାଣା ଗୁଟେ କହୁଥିଲି, ପୁରାପୁରି ଭୁଲିଗଲି। ଚଷମା ପିନ୍ଧିଲେ ଫେର୍ ମତେ କେଶୁ ପଚରାସି, "ମା, ଆଜି ଚଷମା କାଁ ଯେ ପିନ୍ଧିଛ?" ବର୍ଷା ମାସ ଅଛେ ବୋଲେ ମୁଇଁ ପିନ୍ଧବାର୍ ନାଇଁ ନା, 90% ଟାଇମ୍। ଯେନ୍ ଦିନ ଖରା ହଉଛେ, ସେଦିନ ପିନ୍ଧୁଛେ। ତ ଆଜି ମସ୍ତ ପାଗଟେ କରିଛେ, ସୁଖା ସୁଖା। 4 ଦିନ 5 ଦିନ ହେଲା ବର୍ଷା ଦେଖି ଦେଖି ବିରକ୍ତ ଲାଗିଥିଲାନ। ଯେତେବେଲେ ଦେଖ ପାଏନ୍ ପଡୁଥିଲାନ, ଡ୍ରେସ୍ ପଟା ଯେନ୍ ନାଇଁ ସୁଖେ, ସେଟା ବେଶୀ ଇରିଟେଟ୍ ଲାଗ୍ସି। ଇଟା ତାଡ଼, ଇଟା ଖୁଲବା, ଆସ। ଟେକି ଦେଖ ହଉଛେ ନା ତ ଚାବି ଲଗାମି। ତ ଚଲୁନ୍, କଣ୍ଟିନ୍ୟୁ ରଖିଥାଉନ୍ ଭ୍ଲଗ୍‌କେ। ଆଇସି ରନ୍ଧା ସରିଗଲା ନା, ଆକ୍ଚୁଆଲି ଭାତ ଡାଲି, ନାନୀ ଘରେ ମାଛ ହେଇଛେ ଦେବେ, ଆଉ ମୁଇଁ ଇହାଦେ ସେକେଣ୍ଡ ହାଫ୍ ମାନେ, ହଁ, 1:30-2 ବଜେ ଆଡ଼େ ବାହାରିକିରି ଯିବାର ଅଛେ ଝାରସୁଗୁଡ଼ା ଟିକେ। ତ ଦେଖୁଛେଁ, ଫେର୍ ଆସଲେ କାଣା କଥାବାର୍ତ୍ତା ହେମି। ଇଟା ଆସିଥିଲୁ ଆମେ ମାର୍କେଟକେ, ଆଉ ସେ ବିଲକୁଲ ବି କାଁ ହେଲା ଯେ ଆଜି ଗାଡ଼ିରୁ ଉତିରମି ନାଇଁ ବୋଲବାର୍। ତାର୍ ଦିହି ଭଲ୍ ନାଇଁ ଲାଗବାର୍ କି କାଣା, ମୁଇଁ ବି ଜାନି ନାଇଁ ପାରବାର୍। ଆଇସ୍କ୍ରିମ୍ କି କୋଲ୍ଡ ଡ୍ରିଙ୍କସ୍ ନେବୁ ବୋଲେ ବି ନାଇଁ, କିଛି ନାଇଁ ବୋଇଲା। ବେଲେ ନିହାତି ଦିହି ଖରାପ ଥିବା ମତେ ଯାହା ଲାଗୁଛେ କି କାଲି ଅଗଷ୍ଟ 15 ଲାଗି ଟିକେ ଭିଜି ଭୁଜା ଦେଇଛେ କାଏଁ ସେ, ହେଥିର୍ ଲାଗି ବୋଲିକିରି ତାକେ ଭଲ୍ ନାଇଁ ଲାଗବାର୍। ମାର୍କେଟରୁ ଆସ୍ଲା ବେଲେ ଏଟା ମୋର୍ ଆଇରନ୍ କପଡ଼ା ମାନେ ସବୁ ଦେଇ ଦେଇଥିଲି, ବେଲେ ଏଟାକେ ଆରମିଲାରେ ଏହେଦେ ଚଉତିକିରି ରଖିଦେସି। ଫିଲହାଲ ତ ସବୁ ଚଉତି ଚୁତାକେ ରଖୁଛେଁ, ଫେର୍ କେତେ ଦିନ ପରେ ସେଟାକେ କେଚକେଚା କରମି ଯେ ତାର୍ ଠିକନା ନାଇଁ। ଯେତେ ଦିନ ରଖି ପାରୁଛେଁ ପହେଲା ରଖ୍ସି। 140 ଟଙ୍କାର ଇଟା ଡ୍ରେସ୍ ଆଇରନ୍ କରିକରି ଅନା ହେଇଛେ, ତ ଅଯଥା କାଏଁ ଯେ ୱେଷ୍ଟ କର୍ମା, ରଖି ରୁଖା ଦଉଁ। ଆଉ ଏଭେ ଅଣ୍ଟା କାଁ ହେଲେ ମୋର୍ ବହୁତ୍ କଥା କହୁଛେ, ତାକେ ଚୁପ୍ ବି ମୁଇଁ ପଡ଼େଇ ନାଇଁ ପାରବାର୍। ମେଡିସିନ୍ ନି ଖାଏ ମୁଇଁ ଅଣ୍ଟା ପେନ୍ ଲାଗି ବହୁତ୍ ହେଲେ ଯାଇକରି, ନାଇଁ ତ ନର୍ମାଲି ବେଲ୍ଟ ହିଁ ବାନ୍ଧସି। ଏକ୍ସରସାଇଜ୍ ପତର୍ ଟିକେ କଲେ ବି ଭଲ୍ ଲାଗତା, ବାକି ଯେନ୍ ହିସାବର୍ ବର୍ଷା ବର୍ଷୁଛେ ଯେ ସେଟା ବି କରି ଯାଇ ନାଇଁ ହେବାର୍। ଆପଣମାନେ ଟିକେ କହିଦିଅ ତ। ତୋର ଗୁଡ଼ା ପଡ଼ିଯିବା। ଆପଣମାନେ ଟିକେ କହିଦିଅ। କହିଦେ। ଆପଣମାନେ କେନ୍ତା ଅଛନ୍ କହିଦେ ତ। କୁନୁ ବାଲାର ଭିଡ଼ିଓ ଦେଖେଇଦେମି, କେତେ କ୍ୟୁଟ୍ ଥିଲୁ ଯେ ତୁଇ। ମାମା ମାଛ ଆନଲେ ନ, ଚାଲ୍ ଖାଏମା ଚାଲ୍। ବାବୁ, ହେନ୍ତା କରି କବାଟ ଖୁଲା ନାଇଁ କରନ୍, ଜାନିଛୁ କି ନି? ହେ ନା, ସବୁ ପଇସା ଘରୁ ପଲେଇ ଯାଏସି ହେନ୍ତା କରି। କଲର କଚ୍ କରି ମୁଇଁ ପକଡ଼ି ଗଲି। ହଁ, ଭେରି ଗୁଡ୍। ହେ ସକ୍ସ କେ କାଁ ହେଲା ଯେ ନି ଖୁଲବାର ତାଲି ତୁଇ? ତୋତେ ତ ବାବୁ କିଛି ମନ ନାଇଁ ଲାଗେ। ଆଜି କାଁ ହେଲା ଯେ ତାର୍ ଦିହି ବିଲକୁଲ ବି ଭଲ୍ ନାଇଁ ଲାଗବା, ପୁରା ଝୁମରି ଯାଉଛେ। ଆଉ ଆମେ ଯେନ୍ ମାର୍କେଟ ବି ଯାଇଥିଲୁ, ବିରକ୍ତ ହଉଥିଲା ମୋର୍ ସାଙ୍ଗେ। ରାତି ଆଇଥିତା ବୋଲେ ନାଇଁ ହେଇଥିତା କାଁ, କାଁ ଦରକାର ହେ। ପହେଲା ତାକେ ଖାନା ଖୁଏଇ ଦେସି, ଶୁଏଇ ଦେମି, ତାପରେ ମତେ ଯାହିଁ ଯିବାର କଥା ମୁଇଁ ଯିମି। ମୋ ଧନ, ମୋ ଧନ, ମୋ ସୁନା ପୁଅ ଗୋ। ଆଜି ଟିକେ ତାର୍ ପୁର୍ନା ଭିଡିଓ ମାନେ ଦେଖିଦେଲି ବୋଲେ ଇଟା ତାର୍ ଅବସ୍ଥା ହେଦେ ହେନ୍ତା ହେଇଯାଇଛେ। କାଁ କହେମି ତ, ଚଲୁନ୍ କଣ୍ଟିନ୍ୟୁ ରଖିଥାଉନ୍। ମୁଇଁ ଯାଇଥିଲି ଟିକେ ଝାରସୁଗୁଡ଼ା, ମୋର୍ କାମ୍ ଥିଲା। ଆଉ ଏଦେ ଆସ୍ଲା ବେଲେ ହେଇଗଲା 8:30। ବହୁତ ଜାମ୍ ଥିଲା। ଏନ୍ତା ଦିନେ ଦିନେ ହେସି ଏତେ ଜାମ୍ ଯେ କହେଲେ ନାଇଁ ସରେ, ବହୁତ ଅସୁବିଧା ହେସି ଗାଡ଼ି ଚଲାବାକେ ରାତି ତ ମେନ୍। ଆଉ ଆସ୍ଲା ବେଲେ କେଶୁକେ ଜର୍, ଆସ୍ଲା ବେଲେ ଟିକେ ଡାଉନ୍ ଡାଉନ୍ ଥିଲା, ଦେଖେଇଥିଲି ଭିଡିଓରେ, ବଟ୍ ଏଦେ ଜର୍। ତାକେ ଖୁଆଲି, ମେଡିସିନ୍ ଦେଲି, ଆର୍ ଯେନ୍ତା ଟିକେ ଭଲ୍ ହେଲା, ମତେ ବେଲେ ଆରାମ ନିକେ ମୁଇଁ ଖେଲି ଯାଉଛେଁ ବୋଲି, ତ ସିଆଡ଼େ ଯାଇଛେ। ଯେତେ ବାଧ୍ୟ କଲି ରୁମ୍ରେ ରହ ବୋଲିକରି, ନାଇଁ ବଏଲା। ତ ମୁଇଁ ଫ୍ରେଶ୍ ହେଇକରି ଭାବଲି ଟିକେ କଥା ଲାଗିଦେସି। ଆଉ କାଲି ଯେନ୍ ଭ୍ଲଗ୍ ଦେଖିଥିଲେ, ବହୁତ ଜଣଙ୍କର ଦିମାଗରେ ଆସିଥିବା, ଆଗର୍ ଲେଖେ ଫେର୍ ଭ୍ଲଗିଂ କରୁଛେ, ଫୁଲ୍ ଅଫ୍ ଏନର୍ଜି ଆର୍ ଫୁଲ୍ ଅଫ୍, କାଁ କହେସନ୍, ଆଟିଟ୍ୟୁଡ୍ କି ଯାହା ବି। ତ ଆକ୍ଚୁଆଲି କାଣା ହେଲା କହେମି, ପରଦିନ ରାତିରେ ମୁଇଁ ବସିକରି ମୋର୍ ପୁର୍ନା ଭିଡିଓ ମାନେ ଦେଖିଲି, ଷ୍ଟାର୍ଟିଂ ଫେଜ୍ର ଭିଡିଓ ମାନେ, ଯେନ୍ଥିରେ କି ମୋର୍ କନଫିଡେନ୍ସ ଲେଭେଲ୍ ଯେତେବେଲେ ଷ୍ଟାର୍ଟିଂ ଷ୍ଟାର୍ଟିଂ ମୋର୍ ଚ୍ୟାନେଲ୍ ମନିଟାଇଜ୍ ହେଇଥିଲା, ବହୁତ ଲୋକ୍ ମତେ ପସନ୍ଦ କରି ବସିଥିଲେ। ତ ସେ ଫେଜ୍ର ଭିଡିଓ ମାନେ ଦେଖଲାକେ ମତେ ଲାଗଲା ବ୍ୟାକ୍ ଟୁ ବେସିକ୍, ସେଟା ହିଁ ବଢ଼ିଆ ଥିଲା। ଆକ୍ଚୁଆଲି ମତେ ବି ବହୁତ ଖୁସି ଲାଗଲା, ମୁଇଁ ଏନ୍ତା ଆଗରୁ କଥା ଲାଗୁଥିଲି, ଏନ୍ତା କହୁଥିଲି, ଏତେ କନଫିଡେନ୍ସ ଥିଲା ଷ୍ଟାର୍ଟିଂ ଫେଜ୍ରେ। ତ ସେ କନଫିଡେନ୍ସ ଆଜି 20,000 ହେଲା ପରେ ବି କାଁ ଜନ୍ତା ନର୍ମି ନର୍ମି ସୁକୁଟାଇ ସୁକୁଟାଇ କହୁଛେଁ କେଜାନେ। ତ ମୁଇଁ ନିଜର୍ନୁ ଏକା ମୋଟିଭେଟ୍ ହେଲି, ଆଉ ଏଗେନ୍ ସେନ୍ତା ଷ୍ଟାଇଲ୍ରେ ଭ୍ଲଗ୍ ବନାମି ବୋଲିକରି ଭାବଲି। ବୋଧେ ସେ ଷ୍ଟାଇଲ୍ ମୁଇଁ ଆଉ ଦେଇ ନାଇଁ ପାରିଲି। ମତେ ମଝିରେ ଅଭିଷେକ ବେଟା ବି ମେସେଜ୍ କରିଥିଲେ, ଆଗର୍ ଲେଖେ ଆଉ ଜୋସ୍ ନେଇନ ଭ୍ଲଗ୍ରେ ବୋଲି। ତ ମୁଇଁ ଭାବିଥିଲି କାଣା ଆଏ ସେଟା, ବଟ୍ ରିଏଲାଇଜ୍ କଲି ଯେତେବେଲେ ମୁଇଁ ମୋର୍ ପୁର୍ନା ଭିଡିଓ ମାନେ ଦେଖଲି। ତ ଏତେ ସିରିୟସ୍ ନାଇଁ ହେବେ କେଶୁର୍ ଲାଗି। ମୁଇଁ ଆସିଗଲି ତ ସେ ହେଦେ ପୁରା ପରଫେକ୍ଟ ଅଛେ। ମତେ ଖୁଜୁଥିଲା, ମୁଇଁ ବି ସେନୁ ଆସି ନାଇଁ ପାରୁଥାଏ, ମତେ ବି ଟେନସନ୍ ହଉଥିଲା ଟିକେ। ତ ଆଉ ସେ ଟେନସନ୍ରେ ଡ୍ରାଇଭ୍ ବି ସେଫ୍ କରବାର୍ ପଡ଼୍ସି। ତ ଏହେଦେ ସବୁ ଅଣ୍ଡର କଣ୍ଟ୍ରୋଲ ଅଛେ। ଆଉ ଗୁଟେ ଜିନିଷ୍, ଜଣେ ମତେ ଲେଖିଥିଲେ କି ଥମ୍ବନେଲ୍ ହେନ୍ତା କାଁ ହେଲା ଯେ ଦେଲ? ତ ହେଟାକେ କୁହାହେସି କ୍ଲିକ୍ ବେଟ୍। ଲୋକଙ୍କୁ ଗୁଟେ ଆଟ୍ରାକ୍ଟିଭ୍ ଜିନିଷ୍ ଦେଖେଇକିରି ଆସ ଆମର୍ ଭ୍ଲଗ୍କେ ଦେଖ ବୋଲିକିରି କୁହାହେସି। ତ ସେଥିରେ ଲୋକ୍ ଆଟ୍ରାକ୍ଟ ହେସନ୍, ଆଏସନ୍। ଯଦି ଭଲ୍ କଣ୍ଟେଣ୍ଟ ମିଲଲା ତ ସେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରସନ୍, ଯଦି ଭଲ୍ କଣ୍ଟେଣ୍ଟ ନି ମିଲଲା ସେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରନ୍। ଇଟା ହଉଛି ୟୁଟ୍ୟୁବ୍ର ମେନ୍ ଫଣ୍ଡା। କଳେ ବଳେ କୌଶଳେ ନିଜର ଦୁକାନକେ ନେଇ ଆସବେ, ତାପରେ ସେମାନେ ଡିସାଇଡ୍ କରବେ ଆକ୍ଚୁଆଲି ସେମାନେ ରହେବେ କି ଯିବେ ଯେ। ତ ଚାଲୁନ୍ ଫେର୍ ସକାଲୁ ବାକି କଥାବାର୍ତ୍ତା, ଆଜି ଆଉ କିଛି କଣ୍ଟିନ୍ୟୁ ନାଇଁ କରୁଁ। ଆଜି ନାଇଁ କରୁ, କାଲି ଫେର୍ ସକାଲୁ କରୁ। ସକାଲର ବାଜଲାନ 11, ଆଉ ମୁଇଁ ଇଟା ଗାଧି ଗୁଧା କରି ରେଡ଼ି ଯାଉଛେଁ କେଶୁର୍ ଲାଗି ମେଡିସିନ୍ ଆନବାର୍ ଲାଗି। ତାତି ବିଲକୁଲ ବି ତାର୍ ନାଇଁ ଖସରିବାର୍। ତ ମୋର୍ ଭଉଣୀ ଦେଇଛେ ମେଡିସିନ୍ଟେ, ସେଟା ମିଲବାର୍ ନାଇଁ। ଜଣେ ଦୁଇଟା ଦୁକାନ ଦେଖଲେନ, ମୁଇଁ ଯାଉଛେଁ ବେଲପାହାଡ଼ ଆଡ଼ୁ ଦେଖିକିରି ଆଏମି, ନା ତ ଫେର୍ ସେନୁ ଫୋନ୍ କରମି, ଯେନ୍ଟା ତାର୍ ସବଷ୍ଟିଚ୍ୟୁଟ୍ ଥିବା ସେଟା ଦେଖମା। ତ ଆଉ ଭ୍ଲଗ୍କେ କଣ୍ଟିନ୍ୟୁ ନାଇଁ କରୁନ, ଇନ ରଖୁଁ। ଟିକେ ବିରକ୍ତ ବିରକ୍ତ ଲାଗୁଛେ, ଅବଭିୟସ୍ ବୁଝି ପାରୁଥିବେ। ଆଉ ବହୁତ ଲୋକ ଜର୍ ଥଣ୍ଡା, ଜର୍ ଥଣ୍ଡା ତ ନାଇଁ, ମେନ୍ କରି ଜର୍ ବହୁତ ଲୋକ ହଉଛେ। ତ ନିଜର୍ ନିଜର୍ ଧ୍ୟାନ ରଖୁନ୍, କେତେବେଲେ କାର୍ ବାରି ଯେ କେ ଜାନେ। ଆଉ ଇ ଟାଇମ୍ରେ ହେସି ଏକା, ସିଜନ୍ ଚେଞ୍ଜ ହେସି ବୋଲି। ତ ଚଲୁନ୍ ଫେର୍ କାଲି ଭେଟ୍ ପଡ଼ମା, ରହେଲି, ଜୁହାର।